ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ତ ଆଜିରକା ହେଇଯାଉଛେ ସୋମବାର। ତ ଚାଲୁନ୍, ଆଜିରର ଭିଡ଼ିଓଟା ଷ୍ଟାର୍ଟ କର୍ମା। ଯେନ୍ମାନେ ନୂଆ ଅଛନ୍, ଜରୁର ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍କେ ପ୍ରେସ୍ କରୁନ୍, ଯେନ୍ଟା କି ଭିଡ଼ିଓର ନୂଆ ଚ୍ୟାନେଲ୍ର ନୋଟିଫିକେସନ୍ ଆପଣମାନଙ୍କୁ ପହଲାରୁ ମିଲିଯିବା। ତ ସକାଲୁ ଉଠଲେ କି ମୋର୍ କାମ୍ ହେଇଯାଏସି କିନି, ଛୁଆମାନଙ୍କୁ ଟିକେ ଖାଇବାର୍କେ ଦେଇକରି ସାଙ୍ଗେ ସାଙ୍ଗେ 11 ବଜେ ତକ୍ ଲଞ୍ଚ ପ୍ରିପେୟାର କରିନେଲେ ଛୁଆମାନେ ଫିର୍ ଖାଇବେ। ତ ଆପଣମାନେ ଜାନିଛନ୍, ଆର ଚ୍ୟାନେଲ୍ ଡିଲିଟ୍ ହେଇଗଲା। ତ ଇ ଚ୍ୟାନେଲ୍ରେ ଯେତେ ବି ମୁଇଁ ଭିଡ଼ିଓ ମାନେ ଆଗରୁ ବନେଇଛେଁ, ସେ ଜିନିଷଟା ମାନେ ମୁଇଁ ଆପଣମାନଙ୍କର ସାଙ୍ଗେ ଧୀରେ ଧୀରେ ସେୟାର କରୁଛେଁ। ଆଉ ଏତେ ବଢ଼ିଆ ସପୋର୍ଟ କରୁଛନ୍ ଆପଣମାନେ, ମାନେ ମତେ ବହୁତ ଭଲ୍ ଲାଗୁଛେ ଆଉ ବହୁତ ବଢ଼ିଆ ଭ୍ୟୁଜ୍ ବି ଯାଉଛେ। ତ ହେନ୍ତା ଆପଣମାନେ ସପୋର୍ଟ କରୁଥାଉନ୍ ଆଉ ଯେତ୍କି ଯାଉଛେ ତାର୍ନୁ ଆହୁରି ଯାଉ, ହେଇ ପ୍ରୟାସରେ ମୁଇଁ ଇଏ କରିଛେଁ। ଆଉ ବହୁତ ଜଣଙ୍କର କମେଣ୍ଟର ଆଜକା ମୁଇଁ ଆପଣମାନଙ୍କୁ ଆନ୍ସର୍ ବି ଦେମି, ତ ଭିଡ଼ିଓ ଲାଷ୍ଟ ତକ୍ ଦେଖିବେ। ତ ଆଜକା ଗୁଟେ ମଉସାଟେ ବିକି ଆନିଥିଲେ ଇଟା, କଖାରୁ ଶାଗ୍, ଯେନ୍ଟା କି ଆମେ ମାଖନ୍ ଶାଗ୍ କହୁଛୁଁ। ତ ସେଥିର୍ କିନି ମାଖନ୍ ଶାଗ୍ର ସେ ଡଙ୍କ ଯେନ୍ ଥିସି ଲମ୍ବା ଲମ୍ବାଟା, ସେଟାକେ ବି ଇଆଡ଼େ ଗୁଟେ ତରକାରୀ କରସନ୍। ତ ସେଟା ମୁଇଁ ଆପଣମାନଙ୍କୁ ଏଜକା ବତାମି, ଶାଗ୍ର ରେସିପିଟା ଦେମି, ଆଉ ତରକାରୀଟା ପଛେ ମୁଇଁ ଦେମି। ତ ବହୁତ ଜଣ ପଚରାସନ୍, ତମେ ଦୁଇ ଦୁଇଟା ଛୁଆ ମ୍ୟାନେଜ୍ କେନ୍ତେ କରସ ବୋଲିକିରି। ତ ସେ କଥା କିନି ମାନେ ଏତେ ମୁସ୍କିଲ୍ ଏ, ଲାଗି ଯାସି କି ବହୁତ ଇଜି ଏ ବୋଲିକିରି, ବାକି ବହୁତ ମୁସ୍କିଲ୍ ଏ, ଦେଖିପାରୁଥିବେ ଆପଣମାନେ। ତ ଦୁହି ଛୁଆକେ ହ୍ୟାଣ୍ଡେଲ୍ କଲା ବେଲେ ମୋର୍ ଅବସ୍ଥା ଖରାପ ହେଇଯାଏସି। ଇହାଦେ 8, 8:30ର ଟାଇମ୍ ଏ, ଶ୍ରୁତି ଶୁଇଛେ ଆଉ ସୌମ୍ୟା ହେଟା ଉଠିକରି ଯାଇଛେ। ସୌମ୍ୟା ବ୍ରଶ୍ କରବା, ତାହାକେ ନାସ୍ତା ଦେମି, ତାହାକେ କିଛି ଫେର୍ ଆକ୍ଟିଭିଟି କରାମି, ତାପରେ ଯାଇକିରି ମୋର୍ ଟିକେ ରେଷ୍ଟ। ତ ତବ୍ ତକ୍ ମୁଇଁ ଆସିଗଲି ଇହାଦେ। ମୋର୍ ଇଟା ଦେଖୁନ୍, ମୁଇଁ ରାପି ବି ହେଇ ନାଇଁ ପାରେ ଛୁଆମାନଙ୍କର୍ ଲାଗି। କେନ୍ ଦିନ ଇଭିନିଂରେ ଟାଇମ୍ ମିଲଲେ ରାପି ହେସି, ନାଇଁହେଲେ ନାଇଁ ବି ହୁଏ। ଏଇ ଟାଇମ୍ଟା ମୋର୍ ବହୁତ ଷ୍ଟ୍ରଗଲ୍ ଟାଇମ୍ ଏ। ତ ହେଥିର୍ଲାଗି ମୁଇଁ କିନି ବାଲ୍ ପୁରା ଛୋଟ୍ ଛୋଟ୍ କରି କଟେଇ ଦେଇଛେଁ, ଆଉ କ୍ଲେଚର୍ଟେ ବସ୍ ଖାଲି ଲଗେଇ ହଉଥିବା, ହେତ୍କିରି ଇଏ କରୁଛେଁ। ତ ଆପଣମାନେ ତ ଜାନିପାରୁଥିବେ, ଯାର୍ ଘରେ ଛୋଟ୍ ଛୁଆ, ଆଉ ମାନେ ଛୁଆମାନଙ୍କର ପ୍ରୋବ୍ଲେମ୍ ଥୋଡ଼େ ନୁହେଁସି, ବାକି ଲୋକ୍ ଯାର୍ ଘରେ ନାଇଁନ, ତାର୍ ଘରେ ପ୍ରୋବ୍ଲେମ୍ ଏ। ତ ଇହାଦେ ଦେଖୁନ୍, ମାଖନ୍ ଶାଗ୍କେ ମୁଇଁ ସିଝେଇ ଦଉଛେଁ। ଆଉ ମାଖନ୍ ଶାଗ୍କେ ନା ପୁରା ଛୋଟ୍ ଛୋଟ୍ କରି କଟା ହେସି। ତ ମୁଇଁ ଯେତେ ପାରଲି, ମୋର୍ ଚକୁର୍ ନା ବହୁତ ତେଜ୍ ଲାଗୁଛେ, ବେଲେ ଯେତେ ପାରଲି ମୁଇଁ ଇଟା କଲି। ଆଉ ତାର୍ ସାଙ୍ଗେ ଟିକେ କଡି ଥିଲା, କଡିକେ ବି ସିଝେଇ ଦେଲି। ଆଉ ସେଥିରେ ମୁଇଁ ମାଖନ୍ ଟିକେ ବି ଦେଇଛେଁ, ପୁରା ପାଚଲା ମାଖନ୍, ଯେନ୍ଟା କି ମିଠା କରବା। ଆଉ ସାବିତ୍ରୀ ବ୍ରତ ତ ଆସୁଛେ, ବହୁତ ଜଣ ଶାଢ଼ୀ ଘିନବେ, ବହୁତ ଇଏଟା। ତ ମୋର୍ ହିସାବରେ ମୁଇଁ କାଣା କହେମି, ମାନେ ଯେହେତୁ ବ୍ରତଟେ ଆସୁଛେ, ଆକ୍ଚୁଆଲରେ ସାବିତ୍ରୀ ବ୍ରତ ଦେଖବାର୍କେ ଗଲେ, ଆଉ ଆମର୍ ଇ ଜଙ୍ଗଲରେ କରାହେଇଥିଲା, ଫଲମୂଲ୍ ନେଇକରି କରାହେଇଥିଲା। ଆଜିକାଲି ଫ୍ୟାସନରେ କାଣା ହଉଛେ ନାଇଁ, 20,000ର ଶାଢ଼ୀ ଦରକାର, ଇଏ ଦରକାର, ସିଏ ଦରକାର, ସୁନା ଦେବ, ମତେ ଗିଫ୍ଟ ଦେବ, ଏଇଟା। ଇ ଜିନିଷଟା ଆସଲେ ବୋଧେ ସେ ଫିଲିଙ୍ଗସଟା ନାଇଁ ଆସେ। ସେ ହଜବେଣ୍ଡ ମାନେ ବି ଡରି ମରୁଥିବେ ସାବିତ୍ରୀ ବ୍ରତ ହେଲେ କି ଫେର୍ କାଣା ମତେ ଗିଫ୍ଟ ମାଗବେ ବୋଲି। ଇଥର ମୁଇଁ ହେନ୍ତା ଭାବୁଛେଁ କି କିଛି ବି, ଯେନ୍ଟା ବି ମୋର୍ ପାଖେ ଅଛେ, ନର୍ମାଲି ସମସ୍ତଙ୍କର୍ ଘରେ କଟନ୍ ଶାଢ଼ୀ ହଉ, ଚାହେ ଯେନ୍ଟା ବି ନୂଆ ଶାଢ଼ୀ, ହଁ, ସମସ୍ତଙ୍କର୍ ଘରେ ଦୁଇ ଚାରିଟା ଏକ୍ସଟ୍ରା ଥିସି ହିଁ ଥିସି। ତ ମୁଇଁ ଏଥର ଟିକେ ଭାବୁଛେଁ କି ହେନ୍ତା କିଛି ଟେନସନ୍ ଦେଇକରି, ଏକରେ ତ ବାହାରେ ରହେବେ, ବାହାରେ ତ ଖର୍ଚ୍ଚା ଆପଣମାନେ ଜାନିପାରୁଥିବେ। ତାର୍ ପରେ ଯଦି ଜଣେକେ ଟେନସନ୍ ଦେମା କି ଇଏ କର୍ମା, ଛୁଆର ଆଡ଼ମିସନ୍ କରବାର୍ ଅଛି, ଇଏ କରବାର୍ ଅଛି, ତ ସେଥିର୍ଲାଗି ମୁଇଁ ଭାବୁଛେଁ କି ଇଥର ଜହ ଇଟା ନାଇଁ, ବାକି ମୁଇଁ ଗୁଟେ ପାଟ ଶାଢ଼ୀଟେ ଘିନ୍ମି ବୋଲି ଭାବୁଥିଲି, ସମ୍ବଲପୁରୀ ପାଟଟେ। ଆଉ ହଜବେଣ୍ଡ ବି କହୁଥିଲେ, ଯ ବରଗଡ଼ ଯାଇଛ ବୋଲେ ଆନି ପକ। ଇଟା ଆଗର୍ ଭିଡ଼ିଓ ମାନେ ମୁଇଁ କରିଛେଁ, ଯେନ୍ ଦଉଛେଁ, ଇହାଦେ ତ ମୁଇଁ ବରଗଡ଼ ନ ଅଛେଁ। ତ ସେଟା କହିଲେ କି ଯ ଆନବ ଯ, ଶାଢ଼ୀ ଗୁଟେ ଆନବ ଯ ବୋଲିକରି ବୋଇଲେ। ତ ଦେଖୁନ୍, 20,000କେ ମୁଇଁ ଯାହା ଶାଢ଼ୀ ଗୁଟେ ଆନମି, 20,000କେ ଗୁଟେ ମୁଦି ପଲେଇ ଆସ୍ବା। ଆଉ 15,000କେ ଯଦି ମୁଇଁ ଗୁଟେ କିଛି ଇଏ ଆନମି, ତ ଗୋଲ୍ଡ ସେଥିରେ ପଲେଇ ଆସ୍ବା। ବେକାର ଶାଢ଼ୀ ଥରେ ପିନ୍ଧିଦେବେ, ସେକେଣ୍ଡ ଟାଇମ୍ ପିନ୍ଧିଲା ବେଲେ ଇବା ଇଟା ମୁଇଁ ପିନ୍ଧିଥିଲି ଭଲିଆ ଏନ୍ତା ଲାଗ୍ବା। ତ ସେଥିର୍ଲାଗି ମୁଇଁ ଭାବୁଛେଁ, ଫେନ୍ସି ଶାଢ଼ୀ ତ ପିନ୍ଧି ନାଇଁ ପାରେ ଏତେ ଖରାରେ। ତ ଭାବୁଛେଁ କିଛି କଟନ୍ ହେଲେ ଗୁଟେ ଇଏଟା ସାଉଥ୍ କଟନ୍ ହିସାବରେ ଗୁଟେ କାଣା ଆନମି କି ସମ୍ବଲପୁରୀ ଦେଖମି ସେ ଟାଇମ୍କେ କାଣା ହଉ। ତ ବହୁତ ଦିନ ଅଛେ। ତ ଆପଣମାନଙ୍କୁ ତ ରେସିପି ମୁଇଁ କହେବାର୍ ଭୁଲିଗଲି। ଶାଗ୍କେ ପୁରା ସିଝେଇ ନେଇକରି ତାପରେ ଏଥି ହେଣ୍ଡୁଆ ଟିକେ ଦେଇଛେଁ, କଡି ଟିକେ ଦେଇଛେଁ, ଲେସୁନ୍ ଟିକେ ଜହ ଦେଇଛେଁ ଆଉ ଛୋଟ୍ କରେଇରେ ପରଛିଛେଁ, ଯେନ୍ଟା କି ବହୁତ ବଢ଼ିଆ ସ୍ମେଲ୍ ଆସୁଥିଲା, ବହୁତ ଟେଷ୍ଟି ବି ହେଇଥିଲା। ତ ଦେଖେଇ ଦଉଛେଁ ମୁଇଁ ଆପଣମାନଙ୍କୁ। ଦେଖୁନ୍, ଭାତ୍ ହେଇଛେ, ଉଷୁନା ଭାତ୍ ବନେଇଛେଁ ଆଜକା, ଦାଏଲ୍ ଟିକେ ଆଉ ଦହି ପିଆଜ୍। ଆଉ ଇଟା ଖୁରି ବୋଲି ନା ଭାବବେ ଆପଣମାନେ, ଟିକେ ଜହ ଜହ ଅଛେ, ଇଥିରେ ହିଁ ଆମେ ଖାଏସୁଁ। ଆଉ ଇଟା ଟିକେ ପାପଡ଼ ଛାନି ଦେଇଛେଁ, ସୌମ୍ୟା ବି ମୋର୍ ସାଙ୍ଗେ ବସିଛେ ଆଉ ବହୁତ ଭଲ୍ ଲାଗୁଛେ ଆକ୍ଚୁଆଲି। ତ ଚାଲୁନ୍, ମୁଇଁ ଆପଣମାନଙ୍କୁ କେତେଟା ଶାଢ଼ୀ ଦେଖାମି, ଯେନ୍ଟା କି ମୁଇଁ ଘିନିଥିଲି। ଆର ଚ୍ୟାନେଲ୍ରେ ବି ଦେଖେଇଥିଲି, ସେଟା ବି ଆପଣମାନେ ବହୁତ ପସନ୍ଦ କରିଥିଲେ, ସେଟା ବି ପୁରା 7K 8K views ଯାଇଥିଲା। ତ ଇଟା ଗୁଟେ ଦେଖୁନ୍, ଇଟା ଗୁଟେ ପାଟ, ମାନେ ପାପା ସିଲ୍କ ଶାଢ଼ୀ ଏ। ତ ପାପା ସିଲ୍କ ଶାଢ଼ୀ ମାନଙ୍କୁ ଆପଣମାନେ ଯେନ୍ମାନେ ଠକି ନଉଛନ୍ ଇଟା 5000, 6000 ବୋଲି, ଆପଣମାନେ ଗାଁ ଗହଲିରେ ଟିକେ ସାବଧାନ ଥିବେ। ଆଉ କେଁ ଶାଢ଼ୀ ଏ ବୋଲିକରି ପଚରାବେ, ତାର୍ ପରେ ଯାଇକିରି ଘିନବେ। ଇ ଭିଡ଼ିଓଟା ଆପଣମାନଙ୍କୁ ବହୁତ ବଢ଼ିଆ ଇନଫରମେସନ୍ ବି ଦେବା। ବହୁତ ଲୋକ୍ ଠକେ ବି ପଡ଼ି ଯାଉଛନ୍। ତ ଏଇଟା ଦେଖୁନ୍, ଇ ଶାଢ଼ୀଟା ଯେନ୍ ମୁଇଁ ଆନଲି, ଏଇଟା କେତେ ଧଡ଼ି ଅଛେ କା? ସାତ ଧଡ଼ି କି ଆଠ ଧଡ଼ି, କେ ଜାନେ କେତେ ଅଛେ ଯେ, ମୁଇଁ ତ ହେଟା ବି ନା ଦେଖି। ତ ଯେନ୍ ଇ ସମ୍ବଲପୁରୀ ଶାଢ଼ୀଟା ଇଟା ଘିନା ହେଲା। ଆଉ ଗୁଟେ ଯେନ୍ ମୁଇଁ ଆନିଥିଲି, ବହୁତ ଲୋକ୍ ପଚରାସନ୍ ମୋର୍ ରେଡ୍ ଆଉ ବ୍ଲାକ୍ର ଶାଢ଼ୀ, ଦିଦି ଇଟା କେନୁ ଆନିଥିଲ? ତ ଇଟା ମୁଇଁ ଘିନିଥିଲି ଇନୁ, ବରଗଡ଼ନୁ ଘିନିଥିଲି। ଇଟା ଗୁଟେ ବି ମୁଇଁ ଘିନିଥିଲି ଯେ ଇଟା ପୁରା ବେକାର ପଡ଼ଲା। ଦେଖୁନ୍, କଲର୍ଟା ପୁରା ଛାଡ଼ି ଯାଇଛେ। ତ ଛାଡ଼ୁନ୍, ଏ ଗୁଟେ ଥି ଏତ୍କି ମୁଇଁ ସମ୍ବଲପୁରୀ ଶାଢ଼ୀ ଇନକେ ଆନିଛେଁ, ରଖିଛେଁ, କେତେବେଲେ କେନ୍ଟା ୟୁଜ୍ ହେସି ବୋଲିକରି। ଆଉ ଇହାଦେ ଦେଖୁନ୍, ଘରର୍ ଡେକୋରେସନ୍ ଲାଗି ମୁଇଁ କିଛିଟା ଜିନିଷ୍ ଅର୍ଡ଼ର କରିଛେଁ। ଇ ଲାଗୁଥିଲେ ମନୁ ଆକ୍ଚୁଆଲି ଠୁକା ଧରିକରି ମୁହେଁ ମାରବାର୍ ମନ୍ ଲାଗୁଥିଲା ଯେ କାଁ କରବେ, ଜିନିଷ୍ ଏତ୍କି ଆସିଛେ ନା, ମୁଇଁ ପୁରା ଉସତ୍ ହେଇଯାଉଛେଁ। ଦେଖୁନ୍, ଛୋଟ୍ ଛୋଟ୍ ଡେକୋରେଟ୍ ଆଇଟମ୍ ମାନେ। ଆଉ ହଜବେଣ୍ଡ ଆକ୍ଚୁଆଲି ପହେଲାରୁ ମନା କରସନ୍ କି ପାର୍ସଲ୍ ଆସ୍ଲେ, କାଣା କାଣା ବେକାରଟାରେ ତୁମେ ସବୁବେଲେ ମଗଉଛ, ଘର୍ କେତେବେଲେ ବି ଖାଲି ନାଇଁ ହେବାର୍, ସବୁବେଲେ କାଣା ମଗଉଥିସ ବୋଲିକିରି। ବାକି ଯେତେବେଲେ ଦେଖସନ୍ ନା, ସେ ନିଜେ ବହୁତ ଉସତ୍ ହେଇଯାଏସନ୍। ତ ଆପଣମାନେ ଜାନିଥିବେ କି ଯେନ୍ମାନେ ଭିଡ଼ିଓ ଦେଖୁଛନ୍, ସେମାନେ ଜାନିଥିବେ କି ମୁଇଁ ଯେନ୍ ହ୍ୟାଙ୍ଗିଂ ପ୍ଲାଣ୍ଟଟା କରିଥିଲି, ପୁରା ସେଟା ରିଏଲ୍ ଥିଲା। ତ ସେଟା ୱିଣ୍ଟରରେ ନି ବହୁତ ବଢ଼ିଆ ସର୍ଭାଇଭ୍ କରିଥିଲା। କିନ୍ତୁ ଆମେ ଯେତେବେଲେ ଇଆଡ଼େ ସିଆଡ଼େ ପଲେଇ ଗଲୁ, ସେ ଗଛ୍ ପୁରା ଶୁଖବାର୍ ଲାଗି ଲାଗଲା। ତାହାକେ ଡେଲି ହାୱା ଦରକାର, ପାନି ଦରକାର, ତାପରେ କେୟାର ଦରକାର ବେଲେ ସେଟା ପୁରା ଇଏ ହେଇଗଲା, ମାନେ ଶୁଖିକରି ପୁରା ମରିଗଲା। ତ ସେଥିର୍ଲାଗି ମୁଇଁ ତାର୍ ଗୁଟେ ଦେଖିଲି, ଆର୍ଟିଫିସିଆଲ୍ ମିଲୁଛେ ପୁରା ଏଥି ବେଲେ ହେଥିର୍ଲାଗି ଭାବଲି କି ମୁଇଁ ଇଟା ଗୁଟେ କରିଦେସି ଯେ ଘର୍ ସୁନ୍ଦରକେ ସୁନ୍ଦର ବି ଦିସ୍ବା, ଆଉ ତାପରେ ଇଏଟା ବି ତ ଟିକେ କଷ୍ଟଲି ହଉ ପଛେ, ବାକି ଆର୍ଟିଫିସିଆଲ୍ ପ୍ଲାଣ୍ଟ ମାନେ ବହୁତ ବଢ଼ିଆ ଏଇଟା। ଆଉ ଏଇଟା ଦେଖୁନ୍, ସେ କାର୍ଡବୋର୍ଡର ଏଇଟା ଇଏ, ସେଟା ଏଇଟା ହଜବେଣ୍ଡ ନାଇଁ ହେଇଥିଲେ ଆକ୍ଚୁଆଲି ମୁଇଁ ଲଗେଇ ନାଇଁ ପାରିଥିତି, ସେ ହିଁ ଲଗେଇ ଦେଇଛନ୍। ସେଥିର୍ଲାଗି ମୁଇଁ ଆର୍ଟିଫିସିଆଲର ହେଲ୍ପ ନେଲି, ନାଇଁ ହେଲେ ପୁରା ବହୁତ ଖରାପ ହେଇଯାଇଥିଲା ନ ସେ ଗଛର କଣ୍ଡିସନଟା। ଆପଣମାନଙ୍କୁ ଭିଡ଼ିଓରେ ବି ନାଇଁ ଦେଖେଇ ହୁଏ ସେ ଗଛଟା କେନ୍ତା ହେଇଯାଇଥିଲା ଯେ। ତ ଇହାଦେ ଦେଖୁନ୍, ହଜବେଣ୍ଡ ଏଇଟା ଲଗାବାର୍ କେ ହେଲ୍ପ କରୁଛନ୍। वॉल अगर आपको आएगा, ये सब मंगाते हैं, तो आपको क्या करना है कि नहीं लगेगा तो आपको थोड़ा थोड़ा यहाँ पे देखो, जैसे ये नहीं लग रहा है। कट लगा। कट लगाना है तो कैंची लेना है और बस हल्का हल्का ऐसे ही करना है। ଚାଁଛି ନେବାରେ। ताकि वो आसानी से घुस जाए। और ज़्यादा भी करना नहीं है, क्योंकि ज़्यादा ढीला हो जाएगा तो फिर प्रॉब्लम हो जाएगा। ଫ୍ରେଣ୍ଡସ୍, ଇହାଦେ ଘରକେ ପହଞ୍ଚିଲୁ। ଆଉ ଦେଖୁନ୍ ଘରର ଅବସ୍ଥା, ସବୁ କପଡ଼ା କପଡ଼ି ଇଟା ପକେଇ କରି ଯାଇଥିଲୁ, ଆଉ ଗଛ୍ ମାନେ ପୁରା ହଲଦିଆ ହଲଦିଆ ହେଇଯାଇଛେ। ଇଟା ଗୁଟେ ଭଲ୍ କଣ୍ଡିସନରେ ଅଛେ। ତାପରେ ଇଟା ତ ପୁରା ମରିଗଲାନ, ପୁରା ଯେନ୍ତା ଅବସ୍ଥା ଦିସ୍ଲାନ ଦେଖୁନ୍। ଆଉ ଇଟା ବି ପୁରା ପିଲା ପିଲା ହେଇଛେ, ଆସ୍ନି କି ପାଏନ୍ ଦେଇଛେଁ। ଆଉ କପଡ଼ା କୁପଡ଼ି ସବୁ ଇଆଡ଼େ ସିଆଡ଼େ ହେଇକରି ପଡ଼ିଛେ, ସବୁକେ ଟିକେ କ୍ଲିନ୍ କରମି। ଆଉ ହଜବେଣ୍ଡ ଯାଇଛନ୍ ରୁଟି ନେଇ, ଆଉ ରୁଟି ଆନିକରି ଆସ୍ବେ। ଆଉ ଘରୁ ଗ୍ୟାସ୍ ଯିବା ବୋଲି ଟିକେ ଇଟା ଖୋଲି ଦେଇଛେଁ ଏ କବାଟ। ଆସିଗଲା, ଇଟା ହଉଛେ ନାନ୍ ଆଉ ଚିକେନ୍, ଆଉ ତାର୍ ସାଙ୍ଗେ ଇଟା ଜିରା ରାଇସ୍ ସରିଯାଇଥିଲା, ଏତେ ଆନିଛନ୍, ଗୁରସ୍ ଆଉ ଅଣ୍ଡା ଟିକେ ବନାମି ଇହାଦେ। ରାଇସ୍ ଭଲଟା ନାଇଁ ପାଇଲି, କେନ୍ସି ନାଇଁ ଆନି। ଚାଲ, ସାଫ୍ କରି କରି ଅଣ୍ଡାଟା ଟିକେ ବନେଇଦଉ। ହେଇଗଲା ଆମର୍ ଖାନା, ନାନ୍, ହାଫ୍ ଚିକେନ୍ ଆଉ ଅଣ୍ଡା ଫ୍ରାଏ, ପାପଡ଼ ଆଉ ଭାତ, ବସ୍ ଏତ୍କି ଏ। ନୁନ୍ ମିର୍ଚା ଆଉ ପିଆଜ୍। ଚାଲୁନ୍, ଶାନ୍ତିରେ ଖାଇଦେମା। କେନୁ ଢାବାନୁ ଆନଲ? ତ ଖାନା ପିନା ସରିଗଲା ଇହାଦେ। ଆଉ ଡାଇରେକ୍ଟ ମୁଇଁ ଘର୍ ଘୁରା ସାଫ୍ କଲି। ହଜବେଣ୍ଡ ଇହାଦେ ଛୁଆମାନଙ୍କୁ ଶୁଏଇଛନ୍, ଦୁଇ ଛୁଆକେ। ଆଉ ସେ ଯେହେତୁ ଶୁଇଛନ୍ ବେଲେ ମୁଇଁ ମୋର୍ ଟିକେ ମାନେ ଫେସ୍ ଟିକେ କ୍ଲିନ୍ କରସି। ତ ଚାଲୁନ୍, ଆପଣମାନଙ୍କର ସାଙ୍ଗେ ଫେର୍ ଆଉ ଗୁଟେ ବ୍ଲଗ୍ରେ କଥା ହେମି। Thank you, ନମସ୍କାର, ଜୟ ଜଗନ୍ନାଥ।